ଇଟା ଗଦେଇ ହେଇଗଲାନ। ମାସ୍କିଆ ସାମାନ ଆନି ଆଇଲୁ ବୋଲିକରି ଭାବୁଥିବ, ହେନ୍ତା କିଛି ନୁହେଁ ସେ ହୋ। କାଲି ସକାଲେ ପିନ୍ଧାନି। Welcome back to my Sambalpuri mini vlog. ତ ସଭେ ଭଲ୍ ଭଲ୍ ଅଛ ତ? ଡେକୋରେଟ୍ ତ ବହୁତ ବଢ଼ିଆ କରାହେଇଛେ। କାଁ ହେଲା କି ଆଜିକା ମୋର୍ ସିଷ୍ଟର ରିଙ୍ଗ ସେରିମନି ଅଛେ, ଆର୍ ଯେନ୍ଟା କି ସକାଲୁ ସକାଲୁ ନାନୀ ବିରି ବରା ଛାନିଛନ୍ ଗରମ ଗରମ ଦେବାର୍ ଲାଗି। ତ ଇଟା ପିଲାଫାଟି ପହଞ୍ଚି ଆସଲେନ ଡେଗି ଉତ୍କି କରି ବରାତି ପାଖେ। ତ ଦେଖ କେନ୍ତା ଡ୍ୟାନ୍ସ ମାରୁଛନ୍ ଯେ। ତାର୍ ପରେ ପରେ ଯେନ୍ଟା କି ଆମର୍ ସଭେ ଘରର୍ ଲୋକେ ତାହାକୁ ୱେଲକମ୍ କରବାର୍ ଲାଗି ପହଞ୍ଚି ଆସ୍ଲୁ ଆମର୍ ଘରର୍ ବାଟ୍ ମୁହଁକେ। ଯେନ୍ କିସ୍ମେ ଲୋକ୍ ବାକ୍ ଆଇଥିଲେ ତ କହେଲେ ନାଇଁ ସରେ ହୋ। ତାର୍ ପରେ ବଡ଼ଖାମା ଯେନ୍ଟା କି ପିଲାର ହାତ୍ ଖେଡ଼ଖେଡ଼ାତେ ଲାନୁଛନ୍। ତାର୍ ପରେ ଆମର୍ ଇଟା ମା ଘରେ ଗୋଡ଼୍ ହାତ୍ ଧୁଇ ଧୁଆ କରି ସ୍ୱାଗତ କଲେ ଆର୍ ବାପା ତାକର୍ ସମଧିକରକୁ ପୁରା ଟେକେଇ ନେଇ ଗଲେ। ତାର୍ ପରେ ଇନୁ ଆମର୍ ସମାଜ ଆଗରେ ଯେନ୍ଟା କି ଗୁର୍ ନଡ଼ୁଆ ଧରି ଧୁରା କରି ପୂଜା ପାଠଟା ହରିବୋଲ ପକେଇ କରି ସମାପ୍ତ କରାଗଲା।